ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ବର୍ତ୍ତମାନ ଆମେ ଇଟା ବନବାହାଲ, ଝାରସୁଗୁଡ଼ା ବନବାହାଲ ଆମେ ଆଇଛୁଁ। ଇ ଜାଗାକେ ଆପଣମାନେ ଯଦି କେବେ ଆସବେ, ତାହେଲେ ଅବଶ୍ୟ ଆପଣମାନେ ସମଲେଇ ମାଙ୍କର ଆଶୀର୍ବାଦ ଦର୍ଶନ ଟିକେ ନେବେ। ଇନ ତ ଭୋଗର ହେନ୍ତା ସୁବିଧା ନାଇଁ କରାହେଇ, କିନ୍ତୁ ଆପଣଙ୍କୁ ପ୍ରସାଦ ମିଲବା। ଦର୍ଶନ କରବେ, ମୁଡ଼ିଆ ମାରବେ ଚାରିଆଡ଼େ। ଇଟା ସେଇ ବନବାହାଲ ସମଲେଇ ମନ୍ଦିରର ଦୃଶ୍ୟ ଆପଣମାନେ ପୁରା ଦେଖିପାରୁଥିବେ, ବହୁତ ବଢ଼ିଆ ଅଛେ। ଆପଣମାନେ କେବେ କେବେ ଯଦି ଟାଇମ୍ ମିଲବା, ବନବାହାଲ ଯଦି ଆସବେ, ଆପଣମାନେ ଦେଖିପାରବେ, ଦର୍ଶନ କରବେ, ଆଉ ବୁଲି କିନ୍ଦ୍ରି କରି ଆପଣମାନେ ଯାଇପାରୁଥିବେ। ଇ ଏରିଆ ମାନେ ଟୋଟାଲ ଆମର ବନବାହାଲ ଏରିଆ, ଇ ମାଇନ୍ସ ଏରିଆ, ମାଏଟ୍ ତଲୁ କୋଇଲା ବାହାରୁଛେ। ଆର୍ କୋଇଲା ଖଣି ମାନେ ଆମେ ନାଇଁ ଭିଡିଓରେ ବନା ହେଇ, କିନ୍ତୁ ଏଇ ସବୁ ପୁରା ମାଇନ୍ସ ଏରିଆ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଚାଉଁରପୁରରୁ ବିପିନ ଭାଇ।